ସାଥିଅ, ନମସ୍କାର। ମୁଇଁ ଆପଣମାନଙ୍କର ପ୍ରିୟ ଭାଇ ସାଇ ସୋସିଆଲ ୱାର୍କର ଫାଉଣ୍ଡର ରାଜେନ୍ଦ୍ର ଗିରି। ଆଉ ମୁଇଁ ଆଜି ଆସିଛେ କଣ୍ଟାବାଞ୍ଜି CHC। ଆଉ ଆପଣମାନେ ଦେଖୁଥିବେ, ମୋର୍ ସାମ୍ନାରେ ମୋର୍ ବଡ଼ମା ବସିଛନ୍। ବଡ଼ମା, ତମର ନାଁ କେନା ବଡ଼ମା? ଟିକେ କ୍ୟାମେରା ଟିକେ ପାଖେ ଆନ। ଆରୁ କୈବର୍ତ୍ତ। ଆରୁ କୈବର୍ତ୍ତ। ହଁ। ଆଉ ତମର ହଜବେଣ୍ଡ ଅଛନ୍? ତମର ସ୍ୱାମୀ ଅଛନ୍? ତମର ଛୁଆ ପିଲା? ଛୁଆ ପିଲା ନାଇଁ ନ? ହଁ। ଏ ତମର ଘର ଦୁଆର ଅଛେ କି ନାଇଁ? ନାଇଁ ହେ। ତମେ କେନ୍ ଗାଁରେ? Committee centre. ଭୁବନେଶ୍ୱର ତମେ? ହାଁ? ଟିକେ ଆଗେ ଭୁବନେଶ୍ୱର ତମେ? ତମର ଛୁଆ ପିଲା ନାଇଁ ନ? ଆଉ ହଜବେଣ୍ଡ ବି ନାଇଁ ନ? ହାଁ? ତମେ ଆଜି କଣ୍ଟାବାଞ୍ଜି ହସ୍ପିଟାଲ କାଏଁ ଆସିଛ? ବ୍ଲଡ ବନିଆବା ଲାଗି। ତମର ବ୍ଲଡ ଗ୍ରୁପ ଜାନିଛ? ବ୍ଲଡ ଗ୍ରୁପ ତାଙ୍କର ଓ ପଜିଟିଭ ଅଛେ। ଟିକେ କ୍ୟାମେରା ଟିକେ ପାଖେ ଆନ। ବ୍ଲଡ ଗ୍ରୁପ ତାଙ୍କର ଓ ପଜିଟିଭ ଅଛେ। Thank you. ହଁ। ହଁ, ସାଥିଅ, ଆପଣମାନେ ଦେଖିପାରୁଥିବେ, ବଡ଼ମା ଆସିଛନ୍ ତୁରେକେଲା ବ୍ଲକ, ଭୁବନେଶ୍ୱର ନା, ଭୁବନେଶ ଗ୍ରାମରୁ ଆସିଛନ୍। ଆର୍ ତାଙ୍କର ହଜବେଣ୍ଡ ବି ଅଲରେଡି ଏକ୍ସପାୟାର କରିଗଲେନ, ଆର୍ ତାଙ୍କର ଛୁଆ ପିଲା ବି କେହି ନାଇନ, ଆର୍ ତାଙ୍କର ଓ ପଜିଟିଭ ଅଛେ। ଆଉ ଇ ଖରା ଦିନେ ଗୁଟେ ବୁଢ଼ୀ ମା କଣ୍ଟାବାଞ୍ଜି ହସ୍ପିଟାଲକେ ଆଇଛନ୍ ଆର୍ ଓ ପଜିଟିଭ ଲାଗି ବହୁତ ହଇରାଣ ହଉଥିଲେ। ଆଉ ସାଇ ଭାଇ ସୋସିଆଲ ୱାର୍କର ଟିମ୍କେ ସେମାନେ କିନି ସମ୍ପର୍କ କଲା ପରେ ଆମେ ଓ ପଜିଟିଭ ବ୍ଲଡ ଗୁଟେ ଆରେଞ୍ଜମେଣ୍ଟ କରିଛୁଁ, ୱିଚ୍ କିନି କଣ୍ଟାବାଞ୍ଜି ହସ୍ପିଟାଲର ବ୍ଲଡ ଷ୍ଟାଫ୍ ମାନେ ମଧ୍ୟ ସେମାନେ କିନି ସାହାଯ୍ୟ କରିଛନ୍। ତାଙ୍କୁ ମଧ୍ୟ ସାଇ ଭାଇ ସୋସିଆଲ ୱାର୍କର ତରଫରୁ ବହୁତ ବହୁତ ଧନ୍ୟବାଦ। ଆର୍ ମୁଇଁ ଆଶା କରୁଛେ, ଆପଣମାନେ ଇ ପ୍ରକାର ଲୋକମାନକେ ଯଦି ଦେଖୁଛନ୍, ଯେନ୍ ଜାଗାରେ ବି ଯଦି ଦେଖୁଛନ୍, କଣ୍ଟାବାଞ୍ଜି ହସ୍ପିଟାଲରେ ଦେଖୁନ୍ କି ସିଟି ବାହାରେ ଦେଖୁନ୍ କି ଗାଁ ଗହଳିରେ ବି ଦେଖୁନ୍, ଇ ପ୍ରକାର ଲୋକମାନକେ ହେଲ୍ପ କରବାର୍ ଲାଗି ସେ ହେଲ୍ପ କରବାରଟା କିନି ନାଇଁ ଭୁଲୁନ୍, ଏମାନକେ କିନି ଆଭଏଡ୍ ନାଇଁ କରୁନ୍। ଯେହେତୁ ତାଙ୍କର କେହି ନାଇଁ ନା ବେଲେ ଆମେମାନେ ହିଁ ଅଛୁଁ, ତାଙ୍କର ପିଲା, ତାଙ୍କର ଛୁଆମାନେ ଆମେମାନେ ଅଛୁଁ। ତ ଏଣୁ କରି କେଭେ ବି ଏମାନକେ ଆଭଏଡ୍ ନାଇଁ କରବେ। କିଛି ଯଦି କିନି ଦେଖିଲେ ବେଲେ କିନି କିଛି ଖାଇବାକେ ବି ଦଉନ୍ ସେମାନକେ, କି ଆପଣଙ୍କର ଦ୍ୱାରା ଯେତେ ବି ହେଲ୍ପ ହେବା, ଆପଣ ସେମାନଙ୍କୁ ସାହାଯ୍ୟ କରୁନ୍। ଆଉ ମୁଇଁ ଏତ୍କି କହେବି ଆପଣମାନକେ। ଆଉ ଦେଖୁନ୍, ଗୁଟେ ବୁଢ଼ୀ ଲୋକ୍ ହେଇକରି କିନି ସେ ମିନିମମ୍ କଣ୍ଟାବାଞ୍ଜି CHC ହସ୍ପିଟାଲରୁ ମିନିମମ୍ କିନି ଇନୁ 15-20 କିଲୋମିଟର ହେବା, ସେମାନେ ନିଜେ ଆସିଛନ୍ କାହାର ସହିତ ଗୁଟେ, ଆର୍ ବ୍ଲଡ ଲାଗି ଯେତେବେଲେ କିନି ହଇରାଣ ହଉଥିଲେ ଏଇ ଜାଗାରେ, ତ ବ୍ଲଡ ବ୍ୟାଙ୍କର ଷ୍ଟାଫ୍ ମାନେ ବି ସେମାନଙ୍କୁ ହେଲ୍ପ କରିଛନ୍। ୱିଥ୍ ଆମର ସାଇ ଭାଇ ସୋସିଆଲ ୱାର୍କର ଟିମ୍କୁ ଜଣାଲା ପରେ ଆମେ ଆସିଛୁ। ଆଉ ବର୍ତ୍ତମାନ କିଛି ସମୟ ପରେ ଆମର ବଡ଼ମାକେ ଆମେ ବ୍ଲଡ ଦେମା, ଆଉ ସେ ଆଜ୍ଞା ବି ଆସିଛନ୍। ତ thank you so much, ଆପଣମାନେ ବନେ ରହୁନ୍। ଧନ୍ୟବାଦ।